Good morning, friends. Good morning from Nuapada, Patra dam. ସଭେ ପିକନିକ୍ ଯେନ୍ ଭାଇମାନେ କରବାର୍ ଲାଗି ଚାହେଁସନ୍, ନୂଆ ବର୍ଷ ହଉ କି ଖ୍ରୀଷ୍ଟମାସ ହଉ କିମ୍ବା ନୂଆ ନୂଆ ପର୍ବପର୍ବାଣୀ ହଉ, ଯେନ୍ମାନେ ବି ଏକ୍ସକର୍ସନ୍ ଲାଗି ଆଏବାର୍ ଲାଗି ଚାହେଁସନ୍, ଭୋଜି କରବାର୍ ଲାଗି ଆଏସନ୍, ପିକନିକ୍ ପାର୍ଟି କରବାର୍ ଲାଗି ଆଏସନ୍, ସେମାନେ ପତ୍ରା ଡ୍ୟାମ୍କେ ଗୁଟେ ନମ୍ବରରେ ରଖିଥିସନ୍। ତ ସେ ପତ୍ରା ଡ୍ୟାମ୍ ଟିକେ ମୁଇଁ ଆଜି ଆପଣମାନକେ ଦେଖାବାର୍ ଲାଗି ଚାହେଁମି। ତ ପତ୍ରା ଡ୍ୟାମ୍ କେନ୍ତା ଅଛେ, କାଣା ଅଛେ, ଟିକେ ଦେଖି ଦେଖୁନ୍। ମେନ୍ ରୋଡ଼ରୁ ପ୍ରାୟ 1.5 କିଲୋମିଟର ଭିତରକେ ଆସଲେ ପତରା ବୋଲି ଗୋଟେ ଜାଗା ଅଛେ, ସେ ଭିତରକେ, ଜଙ୍ଗଲ ଭିତରକେ 1.5 କିଲୋମିଟର ଭିତରକେ ଆସଲେ ଏଇ ଡ୍ୟାମ୍ଟା ଅଛେ, ପତରା ଡ୍ୟାମ୍, ଯେନ୍ଟା କି ନୂଆପଡ଼ା ଡିଷ୍ଟ୍ରିକ୍ଟରେ ଅବସ୍ଥିତ। ତ ସେ ଉପରୁ ଚଢ଼ଲା ପରେ ଆପଣମାନେ ଦେଖିପାରବେ ପତରା ଡ୍ୟାମ୍। ତ ଡ୍ୟାମ୍ କେନ୍ତା ହିସାବରେ ଅଛେ, କାଣା ଅଛେ, ଆପଣମାନେ ଦେଖିନନ୍। ଆଉ ଇ ଗାଡ଼ିକେ ଦେଖିପାରୁଥିବେ ଶିବଶକ୍ତି, ଯେନ୍ଟା କି ତେରେସିଂହା ବେଲପଡ଼ାରୁ ବଲାଙ୍ଗୀର ଦେଇକରି ବରଗଡ଼ ତକ୍ ଯାଏସି, ଆର୍ ସେ ଗାଡ଼ିଟା ରିଜର୍ଭ ହେଇକରି ଆଜି ଇନିକେ ଆସିଛେ ପତରା ଡ୍ୟାମ୍କେ। ତ ପତରା ଡ୍ୟାମ୍କେ ମୁଇଁ ଜଷ୍ଟ ଆପଣଙ୍କୁ ଟିକେ ଦେଖାବାର୍ ଲାଗି ଚାହେଁମି। ପାହାଡ଼ ପର୍ବତ ଭିତରେ ଏ ଡ୍ୟାମ୍ଟା ତିଆରି ହେଇଛେ, ଆଉ ଇତାର ଦ୍ୱାରା କେନାଲ ମାଧ୍ୟମରେ ଜଳସେଚନ କରାଯାଉଛେ, ଆର୍ ଲୋକମାନଙ୍କର ଉନ୍ନତି ଲାଗି ଏ ଡ୍ୟାମ୍କେ ଉପଯୋଗ କରାହଉଛେ। ତ ଦେଖି ଦେଖୁନ୍ ପତରା ଡ୍ୟାମ୍ କେନ୍ତା ଅଛେ, କାଣା ଅଛେ। ଜଷ୍ଟ ମୁଇଁ ଏଇଟାକେ ଟିକେ ଦେଖାବାର୍ ଲାଗି ଚାହେଁମି। ଟିକେ ଏଲାଉ ହେବା କେଁ? ହଁ, ନାଇଁ ହୁଏ। ଓକେ, ଭିତରକେ ଏଣ୍ଟ୍ରି ନାଇଁ ବୋଲୁଛନ୍। ତ ଦେଖୁନ୍, ଏଟା ହଉଛେ ଡ୍ୟାମ୍। ତ ତିନଟା ଚାରଟା ପାହାଡ଼ର ମଝିରେ ଏଇଟା ମାନେ ଜଳକେ ସଂରକ୍ଷଣ କରିକରି କେନାଲ ମାଧ୍ୟମରେ ଛଡ଼ା ଯାଉଛେ। ସିଆଡ଼େ ଗେଟ୍ ଅଛେ, ଦେଖିପାରୁଥିବେ। ତ ଏଇଟା ହଉଛେ ଏଣ୍ଟ୍ରି, ଯେନେ କି ଏଲାଉଡ଼ ନାଇଁ କାହାକେ ବୋଲୁଛନ୍। ଆଉ ଇ ଭିତରକେ ଆପଣମାନେ ଦେଖିବେ ବୋଇଲେ ଦେଖିପାରବେ। ଇ ଡ୍ୟାମ୍ଟା, ପତରା ଡ୍ୟାମ୍ ଯେନ୍ଟା ଅଛେ, ଆପଣମାନକେ ପିକନିକ୍ ପାର୍ଟି କରବାର୍ ଲାଗି ଭଲ୍ ଜାଗା ଗୁଟେ। ତ ହେତେ ଖାସ୍ ବି ନାଇଁନ, କିଛି ନାଇଁ, ଖାଲି ଗୁଟେ ଡ୍ୟାମ୍ ଅଛେ, ଯେନେ କେନାଲ ମାଧ୍ୟମରେ ଜଳସେଚନ କରାବାର୍ ଲାଗି ସୁବିଧା କରାହେଇଛେ। ତ ଇ ଜାଗାକେ ଲୋକମାନେ କଳାହାଣ୍ଡି, ବଲାଙ୍ଗୀର, ନୂଆପଡ଼ା, ପ୍ରାୟ ଜାଗା ଆଉ ଜିଲ୍ଲାମାନଙ୍କର ଠାନୁ ଆସିକରି ପିକନିକ୍ ସ୍ପଟ୍ ହିସାବରେ ୟୁଜ୍ କରାହେସି। ତ ଏ ଜାଗା ଦେଖୁନ୍, ପିକନିକ୍ କରବାର୍ ଲାଗି ଇନେ ଭାଇମାନେ ଭଉଣୀମାନେ ବି ଆଇଛନ୍। ତ କ୍ଲିୟର ପିକ୍ଚର ତ ଦେଖେଇ ନି ହଉଛେ ଆପଣକେ। ଦେଖୁନ୍, ଇଟା ଟିକେ ଅବଷ୍ଟାକଲ୍ ଉତ୍ପନ୍ନ କରୁଛେ। ତ ତଥାପି ଦେଖି ଦେଖୁନ୍, ଏଇଟା ହଉଛେ ସେ ଡ୍ୟାମ୍। ଆର୍ ତାର୍ ସାଙ୍ଗେ ସାଙ୍ଗେ ଇନେ ପ୍ରଭୁ ଶିବଙ୍କର ମନ୍ଦିର ବି ଅଛେ। ତ ଜଷ୍ଟ ମୁଇଁ ଆପଣକେ ଇ ଡ୍ୟାମ୍ଟା ଦେଖେଇ ଦେବାର୍ ଲାଗି ଚାହିଁମି। ସିଆଡ଼େ ଗୁଟେ ପର୍ବତ ଅଛେ, ହିଆଡ଼େ ପର୍ବତ ଅଛେ, ସିଆଡ଼େ ବି ପର୍ବତ ଅଛେ, ଆଉ ମଝିରେ ଜଳ ସଂରକ୍ଷଣ କରାହେଇଛେ। ଆଉ ଇଟାକେ କହେସନ୍ ମାନେ ପତରା ଡ୍ୟାମ୍। ଇ ପତରା ଡ୍ୟାମ୍ରେ ଆପଣମାନେ ଆସିକରି ପିକନିକ୍ କରିପାରବେ। ଦେଖୁନ୍, ଇଟା ମାନେ ରୋଷେଇ ବାସ ଇଟା ମାନକେ ହେଇଛେ। ତ ଏଇଟା ହଉଛେ ପିକନିକ୍ ସ୍ପଟ୍, ଯେନ୍ ଭାଇମାନେ ବି ଆଏବାର୍ ଲାଗି ଚାହିଁବେ, ଆସିପାରବେ। ତ ପର୍ବତ ଭିତରେ ଜଳ ସଂଗ୍ରହ କରିକରି ଡ୍ୟାମ୍ ତିଆରି କରାହେଇଛେ, ଯାହାର ଦ୍ୱାରା ଆସିକରି ଗୁଟେ ସ୍ପଟ୍ ହେଇଛେ, ଯେନେ ଆପଣମାନେ ପିକନିକ୍ କରିପାରବେ। ତ ସେ ଜାଗାରେ ଦେଖୁଥିବେ ଭୋଲେ ଶଙ୍କର, ତାଙ୍କର ମନ୍ଦିର ଅଛେ। ସେ ମନ୍ଦିରକେ ଗଲା ପରେ ମୁଇଁ ଆପଣମାନଙ୍କୁ ଦେଖାମି କେନ୍ତା କାଣା ଅଛେ ବୋଲିକରି। ତ ଆଶା କରୁଛେଁ ପତରା ଡ୍ୟାମ୍ ଏତେ ଭିଡ଼ିଓଟା ଆପଣମାନଙ୍କୁ ନିଶ୍ଚିତ ଭାବରେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତାହେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲନ୍। ଧନ୍ୟବାଦ ଫ୍ରେଣ୍ଡସ୍।